ହ୍ୟାଲୋ, ଆମର କଣ୍ଟାବାଞ୍ଜି ବେହେରା ଆଜ୍ଞା, ଗଣଧାରଣାରେ ବସିଥିବା ମା ଭଉଣୀମାନଙ୍କୁ ମୋର, ଛୋଟମାନଙ୍କୁ ଆଶୀର୍ବାଦ, ବଡ଼ ଲୋକକୁ ମୋର ନମସ୍କାର। ଆଉର୍ ଆଜି 25 ଦିନ ସମାପ୍ତ ହେଲା ଯେ କେତେଟା ମଛର ତାବିଛନ୍ ଯେ ସେଟା ଗିନତି ନାଇଁ ନ, ସେଟା ବେହେରା ଆଜ୍ଞା ଆର୍ କପିରାଜ କୁମାର ବିଷ୍ଣୁ ଜାନିଛନ୍, ବାକି କେହି ଜାନି ନାଇଁ। ମଛର କେନ୍ତା ହିସାବେ ଚାବିଛେ, ଏ କଥା କି କାହାର ମନେ ନାହିଁ। ଆର୍ ବର୍ଷା କେତେ ଦିନ ହେଲା, ସେ ବର୍ଷା କେନ୍ କେନ୍ ଯାଇକରି ଆମେ ଲୁକିଛୁଁ କୁତ୍ତା ବାଗି, ସେଟା ଆମର ମନର କଥା ମନେ ଅଛେ। ତେ ଆପଣମାନଙ୍କର ସେବା ସତ୍କାର ଲାଗି ବେହେରା ବାବୁ ବସିଥିଲେ, ଆର୍ ତାଙ୍କର ସାଙ୍ଗେ ଆମେ ବି ଏକଲା ଅଛେ ବୋଲି ଆମେ ବି ବସିଛୁ। ହେଲେ ଆପଣ ଯେତେଟା ଦାବି କରିଛନ୍ ଜମିନ ଲାଗି ଆର୍ ଘର ଲାଗି, ତ ଆଜି ବଡ଼ ବଡ଼ ଆମର କଣ୍ଟାବାଞ୍ଜିର ସେଠ ମାନେ ବି ଭଲ ଭଲ ଲୋକ ଆସିଥିଲେ, ସମର୍ଥନ କଲେ। ଆଜି ନାଗୁ ସିଂ ବି ଆସିଥିଲେ। ଆଉର୍ ତମର ଯେନ୍ଟା ଅଭାବ ଅଛେ, ସେଟା ଆମେ ଅଫିସରକେ କହିକରି ପୂରଣ କର୍ମୁ ବୋଲି ସେଟା କହିକରି ଗଲେ। ହେଲା, ଆହୁରି ଅନ୍ୟ ଅନ୍ୟ ଲୋକମାନେ ଚିନ୍ତା କରିଛନ୍ ଯେ ମା ମାନେ ଯେତେ ଆସିଛ, ଏଥିର୍ ପାଇଁ ଯେନ୍ଟା ତୁମର ପୂରଣ ଦାବି ଅଛେ, ସେ ପୂରଣ ଦାବିକେ ସରକାରୀ କରବେ। ଆଉର୍ ତମର ପଛେ ଆହୁରି ପାଞ୍ଚଟା ଲୋକ ନେଇକେ ଖାଡ଼ା ହେଇଛନ୍ତି, ଏଥିର୍ ଲାଗି ଚିନ୍ତା କରବ ନାଇଁ। ହେଲେ ଆମେ ଏଇ ଗଣଧାରଣା ଯେନ୍ଟା ଅଛେ, ଏ ଭୋଟ ସରଲା ପରେ ଆଉର୍ ପାରେ ଆମକୁ ବସବାର ଅଛେ। ଆମର ମାଙ୍ଗ ଜବ ତକ ପୂରା ନାଇଁ ହେବା, କିନ୍ତୁ ଆମେ ଏଇ ଜିନିଷକେ ଛାଡ଼ୁ ନାହିଁ, ଆର୍ ପଛେ ହଟବାର ଲୋକ ନାଇଁ। ଭଲେ ଜୀବନ ଚାଲିଯିବା। କପିରାଜ କୁମାରକେ କେତେ ଲୋକ କହୁଛନ୍ ଭୋକେ କରି ଯେ ଇତାର କାଣା ଯାଉଛେ, ତ ରିଟାୟାରମେଣ୍ଟ ହେଲା, ସରକାର ଥ୍ରୁରୁ ନାଇକେ ତାମାନେ ପେନସନ ଖାଉଛେ। ଆରୁ ଏ କେତେବେଲେ ନାଇକେ ବାରୁଦ ମାନେ ଇଲେକ୍ଟ୍ରିକ ଫିଟ୍ କରିଦେବେ, ବମ୍ ଫୁଟିଯିବା, ଆଉର୍ କେତେ ଲୋକ ବାଟେ ମାରିଦେବେ, ବୁଢ଼ା ଅଛେ ଚାଲି ନି ପାରବାର୍ ବୋଲିକରି କେତେ ଲୋକ ନାଇକେ ମତେ ପଛେ ବହୁତ କିଛି କହିଛନ୍। କିନ୍ତୁ ସେ କଥାକେ ମୁଇଁ ଡରି ନାଇଁ ୟା ମନେ ରଖି ନାଇଁ। ଯେତେବେଲେ ଯେବେ ହେଲେ ତ ମରିଯିମି ନା, ମରବାରଟା ତ କାଁ ଡର ଅଛେ କାଏଁ? ଡର ନାଇଁ ନ। ହେଲେ ମା ମାନେ ଯେନ୍ ଆସୁଛନ୍, ଏଥିର୍ ଲାଗି ମୋର୍ ଆତ୍ମାଟା ବହୁତ ତାର୍ ମାନେ କି ଦୁଃଖ ଅଛେ। ଆର୍ ମୋର୍ ଘରେ ଯଦି ହେନ୍ତା ସମ୍ପତ୍ତି ଥିତା ଆର୍ ଜମିନ ଯଦି ଥିତା ବୋଇଲେ ମୁଇଁ ଖୁସି ଖୁସିରେ ନାଇଁ, ବେହେରା ବାବୁ ଧରିକରି ମୁଇଁ ତାର୍ ମାନେ ପୁରା ରେଷ୍ଟି କରି ନେକେ ଛାଡ଼ି ଦେତି। ମୋର୍ ଆତ୍ମା ହେନ୍ତା ତାର୍ ମାନେ ଦୁଃଖିତ ଅଛେ। ହେଲେ ଏଇ କଥା କିଏ ବୁଝି ନାଇଁ ପାରନ୍, ଏ କଥା କିଏ ବୁଝି ନାଇଁ ପାରନ୍। ହେଲେ ଯାହା ବି ହେଲା, ଆଉର୍ ଆମର୍ ବେହେରା ଆଜ୍ଞା କୋସିସ୍ କରୁଛନ୍, ଆର୍ ମୁଇଁ ଅଧିକାର କିଛି କହିପାରେନି। ଆଉର୍ ଏଥିରେ ରଖନି, ବହୁତ ଧନ୍ୟବାଦ। ବେହେରା ଆଜ୍ଞାକୁ ମୋର ବହୁତ ଧନ୍ୟବାଦ, ଆଉର୍ ବି ଅନ୍ୟ ଅନ୍ୟ ବିଷ୍ଣୁ ବାବୁକେ ଧନ୍ୟବାଦ, ଆମର ହାରୁ ବାବୁ ଧନ୍ୟବାଦ, ଆଉର୍ ଆମର ସୁବର୍ଣ୍ଣ ଆଉର୍ ବସୁଧା, ଏମାନେ ବି ବହୁତ ତାମାନେ ପଛେ ଲାଗିକରି ଅଛନ୍। ହେଲେ ମା ମାନଙ୍କୁ ମୋର ନମସ୍କାର, ମୁଇଁ ରଖନି। ଆମେ ଆମ୍ ଆଦମୀ ପାର୍ଟି ଥ୍ରୁରୁ ଇନ ଭୂମିହୀନକେ ଜାଗା ଦେବା ସମେତ 16ଟା ଦାବି ପୂରଣ କରବାର୍ ଲାଗି ଆମେ ତହସିଲ ଅଫିସରେ ଆପତ୍ତି କରିଥିନୁ। ଆଜି କୋଡ ଅଫ କଣ୍ଡକ୍ଟ ଲାଗୁ ହେବାରୁ ଆମେ ଆମର୍ ଷ୍ଟାଣ୍ଡ ଆମେ ଅଲଗେଇ ଦଉଛୁଁ। ହେଲେ ଏଇ ନିର୍ବାଚନ ଆଚରଣ ବିଧି ସମାପ୍ତ ହେଲା ପରେ ଯଦି ଆମର ଏଇ ଦାବି ଗୁଡ଼ିକ ପୂରଣ ନାଇଁ ହେଇଥିବା ବୋଇଲେ ଆମେ ଆଉ ଥରେ ଏନ୍ତା ଜିତମୁ ତ ଠିକ୍ ଅଛେ, ଆଉ ଯଦି ହାରିଗନୁ ବୋଇଲେ ବି ଆମେ ଏନ୍ତା ସବୁ ଗଣଧାରଣା କରମୁ। ଯେ ପର୍ଯ୍ୟନ୍ତ ଆମର୍ ଏଇ ଦାବି ଗୁଡ଼ିକ ପୂରା ନାଇଁ ହେବା, ସେ ପର୍ଯ୍ୟନ୍ତ ଆମେ ଏଇଥିରେ ଲାଗି ରହିଥିମୁ। ଏତ୍କି କହି ମୁଇଁ ସମସ୍ତଙ୍କୁ ନମସ୍କାର ଜଣାଉଛେଁ। କିଛି କହ। ଏ ସବକର୍ ନାଁ ଗା ଦେବ। ନମସ୍କାର, ମୁଇଁ ବସୁଧା ଦାସ, ଚଟୁଅନକା କୋଇଲାପଡ଼ାରୁ ଆସିଛି। ଆଜି ଦୀର୍ଘ 25 ଦିନ ହେଲା ଗଣଧାରଣାରେ ବସିଥିନୁ, ଆଜି ଶେଷ ଦିନ। ବେହେରା ଆଜ୍ଞାଙ୍କ ନେତୃତ୍ୱରେ ବସିଥିଲୁ ଗଣଧାରଣା, ତାଙ୍କୁ ବି ମୁଇଁ ଧନ୍ୟବାଦ କରୁଛେଁ। ଆମର ଯେତ୍କି ବି ଅସୁବିଧା ଅଛେ, ପଞ୍ଚାୟତରେ, NACରେ ଯେତ୍କି ବି ଅସୁବିଧା ଅଛେ, ଆମର ଦାବି ପୂରଣ କରନ୍। ଆମେ ଏଇଟା ଇଲେକ୍ସନ ଟାଇମ ବୋଲିକରି ଆମେ ଏଇଟାକେ ସ୍ଥାଗିତ ରଖୁଛୁଁ। ତାପରେ ଆମ ଇଲେକ୍ସନ ସରିଯିବା ଆଗରୁ, ଇଲେକ୍ସନ ସରିଯିବା, ତାପରେ ଆମେ ଗଣଧାରଣା ଜାରି ରଖମା। ଆଉ ଯେତ୍କି ବି ଅସୁବିଧା ଅଛେ, ତାକେ ଟିକେ ସରକାରକୁ ମୁଇଁ ଏତ୍କି ଅନୁରୋଧ କରୁଛେଁ କି ସବୁ କିଛି ଇନକ୍ୱାରି କରନ୍, ସବୁ କିଛି କେନ କାଣା ଅଛେ, କେନ କାଣା ନେଇନା, କେ କାଣା ଅସୁବିଧା ଅଛେ, କାଣା ଅସୁବିଧା ନେଇନା। ଏତେ ବଡ଼ ହସ୍ପିଟାଲ ଥାଇକିନା ବି ଗୋଟେ ଡକ୍ଟର ଅଛେ, କେନ୍ ଡକ୍ଟର ବି ନେଇନା, କେନ୍ ମାନେ ମରିଗଲା, ମାନେ ନି ମରିଗଲା, ସେଟା କିଏ ବି କିଛି ନେଇ ଜାଣବାର୍। ହେଲେ ଯେତ୍କି ବି ଆମର୍ ଇନେ ଅସୁବିଧା ଅଛେ, ତୁରେକେଲା ବ୍ଲକରେ, ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଯେତ୍କି ବି ଅସୁବିଧା ଅଛେ ଆମର୍, ଏତ୍କି ବି ସରକାରକେ ମୁଇଁ ଅନୁରୋଧ କରୁଛେଁ, ସବୁ ଇନକ୍ୱାରି କରନ୍ ଆର୍ ଆମର୍ ସବୁ ଅସୁବିଧା ମାନକେ ପୂରଣ କରନ୍। ଧନ୍ୟବାଦ। ଦିଅ। ଆଜି ଯେହେତୁ ଗଣଧାରଣା ଅଛେ, ଆଜି ଗଣଧାରଣା ସ୍ଥଗିତ ରହଲା, ତ କୋଇଲାପଡ଼ା ବାଲେକେ ବିଶେଷ କଥା ଦଉଛେଁ ମୁଇଁ। ନିର୍ବାଚନରେ ମୁଇଁ ତ ଲଢ଼ମି, ଜିତଲେ ବି ତମର କାମ କରିଦେମୁ, ହାରଲେ ବି କରିଦେମୁ। ଜାଗା ଯେହେତୁ ଆମେ ଆପଣମାନଙ୍କର କଥା ଦେଇଛୁଁ, ସେଥିର୍ଲାଗି ଯେତ୍କି ପାରମା ଆମେ କର୍ମୁ। ଏବେ ଆମର ସଭାପତି, ନଗର ସଭାପତି, ସେ ସମସ୍ତଙ୍କୁ ଟିକେ ଧନ୍ୟବାଦ ଦେବେ। ନମସ୍କାର। ଆପଣମାନେ ଆମକୁ 25 ଦିନ ଧରି ସହଯୋଗ କରିଥିବାରୁ ରାତ ଦିନ ଆପଣମାନକେ ଆମ୍ ଆଦମୀ ପାର୍ଟି ତରଫରୁ ବହୁତ ବହୁତ ଧନ୍ୟବାଦ।